ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ସଙ୍ଗୀତା ପଣ୍ଡା। ଜୁହାର। ପହଲା ମୁଖିଆ ଖବର। କେନ୍ଦ୍ର ସ୍ୱରାଷ୍ଟ୍ର ମନ୍ତ୍ରୀଙ୍କର ଅଧ୍ୟକ୍ଷତାଥି ଆଏବା କାଏଲ୍ ନୂଆଦିଲ୍ଲୀନ ହେବା ଓଡ଼ିଶା ସହିତେ ମାଓ ପ୍ରଭାବିତ ଆଠଟା ରାଜ୍ୟର ମୁଖ୍ୟମନ୍ତ୍ରୀଙ୍କର ସାଙ୍ଗେ ସମୀକ୍ଷା ବୈଠକ। ମୁଖ୍ୟମନ୍ତ୍ରୀଙ୍କର ଆଏଜଠାନୁ 3 ଦିନିଆ ଦିଲ୍ଲୀ ଗସ୍ତ। ବରଗଡ଼ ଜିଲ୍ଲାନୁ ଏଛେନ୍ ତକ୍ 73 ଝନକର ଠାନେ ସ୍କ୍ରବ୍ ଟାଇଫସ୍ ପଜିଟିଭ୍ ଥିବାର ଜିଲ୍ଲା ମୁଖ୍ୟ ଜନସ୍ୱାସ୍ଥ୍ୟ ଅଧିକାରୀଙ୍କର ସୂଚନା। ଭୁବନେଶ୍ୱରନ ଆଏବା କାଏଲ୍ ବନ୍ଦ ରହେବା ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି। ଆର୍ ଶ୍ରୀକ୍ଷେତ୍ର ପୁରୀନ ହବିଷ ବ୍ରତ ପାଳନ ଲାଗି ଆଏଜଠାନୁ ମୂଲ ହେଲା ଅନଲାଇନ ପଞ୍ଜୀକରଣ। ଏଥର ପୂରା ଖବର। କେନ୍ଦ୍ର ଗୃହ ଆଉ ସମବାୟ ମନ୍ତ୍ରୀ ଅମିତ ଶାହ ଆଏବା କାଏଲ୍ ନୂଆଦିଲ୍ଲୀର ବିଜ୍ଞାନ ଭବନନ ବାମପନ୍ଥୀ ଉଗ୍ରବାଦ ପ୍ରଭାବିତ ଆଠଟା ରାଜ୍ୟର ମୁଖ୍ୟମନ୍ତ୍ରୀମାନଙ୍କର ସାଙ୍ଗେ ଗୁଟେ ସମୀକ୍ଷା ବୈଠକଥି ଅଧ୍ୟକ୍ଷତା କରବେ। ଇ ବୈଠକଥି ଆନ୍ଧ୍ରପ୍ରଦେଶ, ବିହାର, ଛତିଶଗଡ଼, ଝାରଖଣ୍ଡ, ତେଲେଙ୍ଗାନା, ଓଡ଼ିଶା, ମହାରାଷ୍ଟ୍ର ଆର୍ ମଧ୍ୟପ୍ରଦେଶର ମୁଖ୍ୟମନ୍ତ୍ରୀ ଯୋଗ ଦେବେ। 2026 ମାର୍ଚ୍ଚ ମାସ ତକ୍ ନକ୍ସଲପନ୍ଥୀ କାର୍ଯ୍ୟକଳାପର ପୂରା ମୂଳୋତ୍ପାଟନ କରବାର୍ ଲାଗି କେନ୍ଦ୍ର ସରକାର ଲକ୍ଷ୍ୟ ରଖିଛନ୍। ନକ୍ସଲବାଦ ଆହ୍ୱାନର ମୁକାବିଲା ଲାଗି କାର୍ଯ୍ୟପନ୍ଥା ଥିର୍ କରବାର୍ ଲକ୍ଷ୍ୟଥି ଇ ବୈଠକନ ଟିକିନିଖି ଆଲୋଚନା ହେବାର ସମ୍ଭାବନା ରହିଛେ। ବୈଠକଥି ଜାତୀୟ ସୁରକ୍ଷାର ଉପପରାମର୍ଶଦାତା ଆଉ କେନ୍ଦ୍ର, ରାଜ୍ୟ ଆଉ କେନ୍ଦ୍ରୀୟ ସଶସ୍ତ୍ର ପୁଲିସ ବାହିନୀର ବରିଷ୍ଠ ଅଧିକାରୀମାନେ ଭିଲ୍ ଆଲୋଚନାଥି ଭାଗ ନେବେ। ପ୍ରଭାବିତ ରାଜ୍ୟର ଦୁର୍ଗମ ଇଲାକାକେ ଉନ୍ନୟନମୂଳକ ଯୋଜନା ପହୁଞ୍ଚାବାର ଲାଗି ସଡ଼କ ଆର୍ ମୋବାଇଲ ଯୋଗାଯୋଗକେ ତହକାବାର ଲାଗି ନିଆଯାଇଥିବାର ପଦକ୍ଷେପ ଉପରେ ଇ ବୈଠକଥି ଆଲୋଚନା ହେବା। ଏଛେନ୍ ତକ୍ ପ୍ରଭାବିତ ରାଜ୍ୟର ଦୁର୍ଗମ ଇଲାକାନ 14,400 କିଲୋମିଟର ରାସ୍ତା ତିଆର ହେଇଥିବାର ବେଲକେ ପାଖାପାଖି 6000 ମୋବାଇଲ ଟାୱାର ବସା ଯାଇଥିବାର ଜଣାପଡ଼ିଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜଠାନୁ 3 ଦିନିଆ ଦିଲ୍ଲୀ ଗସ୍ତଥି ଯାଉଛନ୍। ଏ ଗସ୍ତ ଅବସରେ ମୁଖ୍ୟମନ୍ତ୍ରୀ ନକ୍ସଲ ପ୍ରଭାବିତ ରାଜ୍ୟମାନଙ୍କର ସମୀକ୍ଷା ବୈଠକଥି ଯୋଗ ଦେବାର ସହିତେ ଅଲଗା କେତେ କାର୍ଯ୍ୟକ୍ରମଥି ଭାଗ ନେବାର କାର୍ଯ୍ୟକ୍ରମ ରହିଛେ। ବରଗଡ଼ ଜିଲ୍ଲାନୁ ଇ ବଛର ଆରମ୍ଭନୁ ଏଛେନ୍ ତକ୍ ଭିନ୍ ଭିନ୍ ଇଲାକାନୁ ସ୍କ୍ରବ୍ ଟାଇଫସ୍ ସନ୍ଦେହଥି 900ନୁ ଅତକା ଲୁକର ରକ୍ତ ନମୁନା ପରୀକ୍ଷା କରାଯାଇଛେ। ସେଥିର୍ ଭିତରୁ 73 ଝନକର ଠାନେ ସ୍କ୍ରବ୍ ଟାଇଫସ୍ ପଜିଟିଭ୍ ଥିବାର ଜଣାପଡ଼ିଛେ। ଭିନ୍ ଭିନ୍ ଡାକ୍ତରଖାନାଥି ଚିକିତ୍ସିତ ହେଉଥିବାର ରୋଗୀଙ୍କର ସ୍ୱାସ୍ଥ୍ୟ ଅବସ୍ଥାଥି ଉନ୍ନତି ଘଟିଛେ ବୋଲି ବରଗଡ଼ ଜିଲ୍ଲା ମୁଖ୍ୟ ଜନସ୍ୱାସ୍ଥ୍ୟ ଅଧିକାରୀ ଡାକ୍ତର ନିରୁପମା ଷଡ଼ଙ୍ଗୀ କହିଛନ୍। ସେ କହିଛନ୍ ଯେ, ଜାନୁଆରୀ 1 ତାରିଖରୁ ଅକ୍ଟୋବର 4 ତାରିଖ ମଧ୍ୟରେ 989ଟି ଟେଷ୍ଟ ହେଇଛି, ସେଥିମଧ୍ୟରୁ 73ଟି ପଜିଟିଭ୍ ଆସିଛି। ସେମାନେ ଡିଫରେଣ୍ଟ CHC, PHC ଲେଭେଲରେ ତଥା DHH, SDH ଲେଭେଲରେ ଚିକିତ୍ସିତ ବି ହେଇଛନ୍ତି। କିଛି ଜଣ ପ୍ରାଇଭେଟ ହସ୍ପିଟାଲ ଯାଇଛନ୍ତି, କିଛି ଜଣଙ୍କୁ ବୁର୍ଲା ମଧ୍ୟ ରେଫର କରାହେଇଛି। ସରକାରୀ ତଥ୍ୟ ହିସାବରେ ଦୁଇ ଜଣଙ୍କ ମୃତ୍ୟୁ ଟାଇଫସ୍ ଜନିତ ବୋଲି ଆମେ ରିପୋର୍ଟ ପାଇଛୁ, ଯୋଉଟା କି ଆମର DHH ରେ ହେଇନାହିଁ, ବାହାର ହସ୍ପିଟାଲରେ। ଏବେ ତ ସ୍କ୍ରବ୍ ଟାଇଫସ୍ର କେସ୍ ମଧ୍ୟ କମି ଯାଇଛି, ଆଉ ସବୁ ଆମର ନିୟନ୍ତ୍ରଣରେ ରହିଛି। ଜୁନ୍‌ନୁ ସେପ୍ଟେମ୍ବର ମାସ ଭିତରେ ବିଷାନ୍ ପୋକ୍ ଚାବବାର୍‌ନୁ ବହୁତଟେ ଲୋକ୍ ବେମାର ପଡ଼ସନ୍। ଇ ବଛର ଇଥିର୍ ଲାଗି ଦୁଇ ଝନକର ଜୀବନ ଯାଇଥିବାର ଡାକ୍ତର ଷଡ଼ଙ୍ଗୀ କହିଛନ୍। ସେ କହିଛନ୍ ଯେ ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ର ସହିତେ ସବୁ ସରକାରୀ ସ୍ୱାସ୍ଥ୍ୟ କେନ୍ଦ୍ରମାନକେ ପରୀକ୍ଷା ଲାଗି ଯନ୍ତ୍ରପାତି ଅଛେ। ଘରୋଇ ଡାକ୍ତରଖାନାମାନକେ ଚିକିତ୍ସିତ ହେଉଥିବା ରୋଗୀଙ୍କର ବାବଦେ ଖବର ଦେବାର ଲାଗି ସେନର ଡାକ୍ତରଖାନା କର୍ତ୍ତୃପକ୍ଷଙ୍କୁ ନିର୍ଦ୍ଦେଶ ଦିଆଯାଇଛି ବୋଲି ଡାକ୍ତର ଷଡ଼ଙ୍ଗୀ କହିଛନ୍। ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ଆଏବା କାଏଲ୍ ଆଉ 14 ତାରିଖ ଦିନ ବନ୍ଦ ରହେବା। ଆଏବା କାଏଲ୍ ମୁଖ୍ୟମନ୍ତ୍ରୀଙ୍କର ଅଲଗା ଗୁରୁତ୍ୱପୂର୍ଣ୍ଣ ସରକାରୀ କାମ ଆର୍ 14 ତାରିଖ ଦିନ ଦୁର୍ଗା ପୂଜା ଭସାଣି ଥିବାରନୁ ଜନଶୁଣାଣି ବନ୍ଦ ରହେବା ବୋଲି ସାଧାରଣ ପ୍ରଶାସନ ଆର୍ ସାଧାରଣ ଅଭିଯୋଗ ବିଭାଗ ତରଫୁ ବାହାରିଥିବାର ବିଜ୍ଞପ୍ତିଥି କୁହାଯାଇଛି। 2024-25 ଶିକ୍ଷା ବଛର ଲାଗି ଯୁକ୍ତ 2 ପରୀକ୍ଷା ତାରିଖ ଘୋଷଣା କରାଯାଇଛି। ଇ ପରୀକ୍ଷା ତିନିଟା ଖେପେ ହେବା ବୋଲି ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ପରୀକ୍ଷା ନିୟନ୍ତ୍ରକ ଡକ୍ଟର ପ୍ରଶାନ୍ତ କୁମାର ପରିଡ଼ା କହିଛନ୍। ସେ କହିଛନ୍ ଯେ ଡିସେମ୍ବର 26ନୁ 30 ତାରିଖ ଭିତରେ ପହଲା ଇଣ୍ଟରନାଲ ପରୀକ୍ଷା ହେବା। 2 ନମ୍ବର ଖେପେ ଜାନୁଆରୀ 2ନୁ 12 ତାରିଖ ଭିତରେ ସବୁ ପ୍ରାକ୍ଟିକାଲ ପରୀକ୍ଷା ସରବା। ଇଣ୍ଟରନାଲ ଆର୍ ପ୍ରାକ୍ଟିକାଲ ପରୀକ୍ଷା ସରବାର ଉତରୁ ଫେବୃଆରୀ 15 ତାରିଖନୁ ମାର୍ଚ୍ଚ 20 ତାରିଖ ତକ୍ ମୁଖ୍ୟ ଲିଖିତ ପରୀକ୍ଷା ହେବା। ପରୀକ୍ଷା ସରବାର 45 ଦିନ ଭିତରେ ରେଜଲ୍ଟ ବାହାର କରବାରକେ ପରିଷଦ ଲକ୍ଷ୍ୟ ରଖିଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଶ୍ରୀକ୍ଷେତ୍ର ପୁରୀନ ଇ ବଛର ହବିଷ୍ୟାଳି ଯୋଜନାଥି ହବିଷ୍ୟାଳିମାନକର୍ ରହେବାର୍ ଲାଗି ଆଏଜ୍ନୁ ଅନଲାଇନ୍ ଜରିଏ ପଞ୍ଜୀକରଣ ମୂଲ ହେଇଛେ। ଇ ପଞ୍ଜୀକରଣ ଆଏବା 11 ତାରିଖ ତକ୍ ଚାଲବା। ଇଥିର୍ ଲାଗି ନାଁ ପଞ୍ଜୀକରଣ କରବାର୍‌କେ ଥିବାର ହବିଷ୍ୟାଳିମାନେ edistrict.odisha.gov.in ୱେବସାଇଟ୍ ଜରିଏ ପଞ୍ଜୀକରଣ କରାଯାଇ ପାରୁଛେ। ସ୍ପଟ୍ ପଞ୍ଜୀକରଣ ଇ ବଛର ନାଇଁ ହୁଏ। ଇଚ୍ଛୁକ ହବିଷ୍ୟାଳିମାନେ ଆଏବା 17 ତାରିଖନୁ ପୁରୀନ ପହୁଞ୍ଚିକରି ଅଫଲାଇନ୍ ପଞ୍ଜୀକରଣ ଭିଲ୍ କରିପାରବେ। ଇନ ଜନେଇ ଦିଆଯାଇପାରେ ଯେ ଇ ବଛର 2500 ଝନ୍ନୁ ପଞ୍ଜୀକରଣ କରାଯାଇପାରବା। ହବିଷ୍ୟାଳିମାନକର୍ ରହେବାର୍ ଲାଗି ଚାରଟା ଶିବିର ଆର୍ ମାହାଲିଆ ମହାପ୍ରସାଦ ଖାଇବାର ବ୍ୟବସ୍ଥା କରାଯାଇଛେ। ଯେନ୍‌ମାନେ ଆବେଦନ କରବେ, ସେମାନେ ଶାରୀରିକ ଆର୍ ମାନସିକ ଭାବେ ସୁସ୍ଥ ଥିବାର ଦରକାର। ସେନ୍ତା ବିଧବା, ବ୍ରତଧାରୀ ଆର୍ ନୂଆ ଆବେଦନକାରୀମାନକୁ ପହଲା ସୁଯୋଗ ଦିଆଯିବା। ଯେନ୍‌ମାନେ ଅନଲାଇନ୍ ପଞ୍ଜୀକରଣ ନାଇଁ କରିଥିବେ, ସେମାନକୁ ଇ ଯୋଜନା ଅଧୀନଥି ରହେବାର୍‌କେ ନାଇଁ ଦିଆଯାଏ ବୋଲି କୁହାଯାଇଛେ। ବଲାଙ୍ଗୀର ଜିଲ୍ଲାର ସହରନୁ ଗାଁ ଇଲାକା ତକ୍ ଏଛେନ୍ ସବୁ ଜାଗାନ ମା ଦୁର୍ଗାଙ୍କର ନବଦୁର୍ଗା ମେଢ଼ ପୂଜା ହେଉଥିବାର ବେଲକେ ସବୁ ଦେବୀପୀଠମାନକେ 16 ପୂଜା ମୂଲ ହେଇଛେ। ଫି ଦିନ ମା ଭିନ୍ ଭିନ୍ ବେଶଥି ଦର୍ଶନ ଦଉଛନ୍। ଖାସ୍ କରି ବଲାଙ୍ଗୀର ଜିଲ୍ଲାର ପାଟନାଗଡ଼ ବଏଲ ଯାତ୍ରାଥି ମା ପାଟନେଶ୍ୱରୀ, ଡଙ୍ଗେଇ ଆର୍ ମା ସମଲେଶ୍ୱରୀଙ୍କର କାଳିଶୀ ବାହାର କରିକରି ନବମୀ ତିଥିଥି ଭକ୍ତମାନକୁ ଦର୍ଶନ ଦେସନ୍। ଇତାର ସହିତେ ଦୁର୍ଗା ମେଢ଼ମାନକେ ଭିଲ୍ ଯାଏସନ୍। ଇ ବାବଦେ ଗବେଷକ ଲକ୍ଷ୍ମୀକାନ୍ତ ମିଶ୍ର କହିଛନ୍। ଗତ 3 ତାରିଖ ଠାରୁ ସମଗ୍ର ବଲାଙ୍ଗୀର ଜିଲ୍ଲାର ବିଭିନ୍ନ ପୀଠରେ ନବଦୁର୍ଗା ପୂଜା ହେଇ ଆସୁଛି ଏବଂ ପାଟନାଗଡ଼ରେ ମା ପାଟଣେଶ୍ୱରୀ, ସମଲେଶ୍ୱରୀ ଏବଂ ଡଙ୍ଗେଇଙ୍କର ପ୍ରସିଦ୍ଧ ବଏଲ ଯାତ୍ରା ନବମୀ ଦିନ ଅନୁଷ୍ଠିତ ହେଇଥାଏ। ଏଇଠି ଯେହେତୁ ଯନ୍ତ୍ର ସାହାଯ୍ୟରେ ପୂଜା କରାଯାଇଥାଏ, ସେଇଥିଲାଗି ଏଇଠି ପରମ୍ପରା ଅନୁଯାୟୀ ମା ବରୁଆ ଦେହରେ ବିଜେ ହେଇ ସେଇଦିନ ନଗର ପରିଭ୍ରମଣ କରିଥାନ୍ତି ଏବଂ ସେଇଦିନ ଏଇ ବଏଲ ଯାତ୍ରାକୁ ଉପଭୋଗ କରିବା ଲାଗି ରାତି ତମାମ ହଜାର ହଜାର ସଂଖ୍ୟାରେ ଶ୍ରଦ୍ଧାଳୁ ଉପସ୍ଥିତ ରହି ତାକୁ ଉପଭୋଗ କରିଥାନ୍ତି। ଶକ୍ତିପୀଠମାନକେ ମାଙ୍କର ନବରାତ୍ର ପୂଜା ଅବସରେ 4 ନମ୍ବର ଦିନେ ଆଏଜ୍ କୁଷ୍ମାଣ୍ଡା ବେଶ ହେଇଛେ। ବରଗଡ଼ର ଗ୍ରାମ୍ୟ ଦେବୀ ମା ସମଲେଶ୍ୱରୀଙ୍କର ପୀଠନ 12 ତାରିଖ ତକ୍ ନବରାତ୍ର ପୂଜା ଚାଲିଛେ। ଦେବୀଙ୍କର କୁଷ୍ମାଣ୍ଡା ବେଶ ଦର୍ଶନ ଲାଗି ଆଏଜ୍ ମନ୍ଦିରନ ଜବର ଭିଡ଼ ହେଉଥିବାର ଦେଖାଦେଇଛେ। ବିଦ୍ୟାଳୟ ଆଉ ଗଣଶିକ୍ଷା, ଅନୁସୂଚିତ ଜାତି, ଜନଜାତି ବିକାଶ ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ ବୌଦ୍ଧ ଜିଲ୍ଲା ଗସ୍ତଥି ଆସିକରି ଭିନ୍ ଭିନ୍ ସରକାରୀ ଯୋଜନାର ସମୀକ୍ଷା କରିଛନ୍। ଏତାର ଛଡ଼ା ବିଜେପି ଜିଲ୍ଲା ସଭାପତି ବିପ୍ରଚରଣ ମହାନ୍ତିଙ୍କର ଅଧ୍ୟକ୍ଷତାଥି ହେଇଥିବାର ସାଙ୍ଗଠନିକ ବୈଠକଥି ଯୋଗ ଦେଇକରି ସଦସ୍ୟତା ସଂଗ୍ରହ ଅଭିଯାନ ବାବଦେ ଆଲୋଚନା କରବାର ସହିତ ମାର୍ଗଦର୍ଶନ କରିଥିଲେ। ଉତ୍ତରପ୍ରଦେଶର ଫରିଦାବାଦ ଠାନେ ହେଇଥିବାର କେନ୍ଦ୍ରୀୟ ବିଦ୍ୟାଳୟ ସମୂହର ତୀରନ୍ଦାଜ କ୍ରୀଡ଼ା ପ୍ରତିଯୋଗିତାଥି ବୌଦ୍ଧ କେନ୍ଦ୍ରୀୟ ବିଦ୍ୟାଳୟର ଛାତ୍ରଛାତ୍ରୀଙ୍କୁ ସଫଳତା ମିଳିଛେ। ଇଥି ସୁରଜ ମେହେର ଦୁଇଟା ସୁନାର ପଦକ, କ୍ରିଷ୍ଣାମୟୀ ମହାକୁର ରୌପ୍ୟ ପଦକ ଆର୍ ସଂତୃପ୍ତି ସାହୁ ବ୍ରୋଞ୍ଜ ପଦକ ପାଇଛନ୍। ଛାତ୍ରଛାତ୍ରୀମାନେ ବୌଦ୍ଧ ପହୁଞ୍ଚିବାର ଉତରୁ ସେମାନଙ୍କୁ ସମ୍ବର୍ଦ୍ଧନା ଦିଆଯାଇଥିଲା। ବଲାଙ୍ଗୀର ଜିଲ୍ଲା ଲୁଇସିଙ୍ଗା ବ୍ଲକର କୁସଙ୍ଗ ଆର୍ ବାଦିମୁଣ୍ଡାନ ଆୟୁଷ୍ମାନ ଆରୋଗ୍ୟ ମନ୍ଦିରକେ ସ୍ୱାସ୍ଥ୍ୟମନ୍ତ୍ରୀ ମୁକେଶ ମହାଲିଙ୍ଗ ଆର୍ ପଞ୍ଚାୟତି ରାଜ ମନ୍ତ୍ରୀ ରବିନାରାୟଣ ନାୟକ ଉଦ୍ଘାଟନ କରିଛନ୍। ସେନ୍ତା ଦୁହି ମନ୍ତ୍ରୀ ଜିଲ୍ଲାର ବୁଢ଼ୀପଦର ଗ୍ରାମ ପଞ୍ଚାୟତନ ଗୁଟେ ପାର୍କକେ ଭିଲ୍ ଉଦ୍ଘାଟନ କରିଛନ୍। ଡିସେମ୍ବର 2025 ତକ୍ ରାଜ୍ୟର ଫି ଘରକେ ହର୍ ଘର୍ ଜଲ୍ ଯୋଜନାଥି ସବୁ ଘରକେ ସଫା ପିଇବାର ପାଏନ୍ ପାଇପ୍‌ଥି ଯୋଗାଇ ଦିଆଯିବା ବୋଲି ପଞ୍ଚାୟତି ରାଜ ମନ୍ତ୍ରୀ ଶ୍ରୀ ନାୟକ କହିଛନ୍। କାର୍ଯ୍ୟକ୍ରମମାନକେ ବଲାଙ୍ଗୀର ସାଂସଦ ସଙ୍ଗୀତା ସିଂଦେଓ ଆର୍ ଟିଟଲାଗଡ଼ ବିଧାୟକ ନବୀନ ଜୈନ ଉପସ୍ଥିତ ଥିଲେ। ଦେବଗଡ଼ ଜିଲ୍ଲା ଦକ୍ଷତା ବିକାଶ ମିଶନର ଗୁଟେ ବୈଠକ ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁଙ୍କର ଅଧ୍ୟକ୍ଷତାଥି ଜିଲ୍ଲାପାଳଙ୍କର ବିକାଶ ଭବନ ସମ୍ମିଳନୀ କକ୍ଷନ ହେଇଛେ। ଏ ବୈଠକଥି ଜିଲ୍ଲାନ ଦକ୍ଷତା କେନ୍ଦ୍ର, ଆଇଟିଆଇ, ପଲିଟେକ୍ନିକ୍ ଶିକ୍ଷାନୁଷ୍ଠାନକେ ଛାତ୍ରଛାତ୍ରୀମାନକୁ ଦକ୍ଷତା ଉପରେ ତାଲିମ ଆର୍ ସ୍ୱଳ୍ପକାଳୀନ ଦକ୍ଷତା ତାଲିମ ଉପରେ ସମୀକ୍ଷା କରବାର ସହିତେ ଜିଲ୍ଲା ସ୍ପେସିଆଲ ଜେଲ୍‌ଥି ଥିବାର କଏଦୀମାନକୁ କେନ୍ତା ଦକ୍ଷତା ତାଲିମ ଦିଆଯାଇପାରବା, ସେ ବାବଦେ ଆଲୋଚନା ହେଇଥିଲା। ପୂର୍ବତଟ ରେଲବାଇ ପାର୍ବଣ ସମିଆଥି 27 ଯୋଡ଼ା ସ୍ୱତନ୍ତ୍ର ଟ୍ରେନ୍ ଚଲାବାର୍‌କେ ଯୋଜନା କରିଛେ। ଇତାର ଛଡ଼ା ଆହୁରି 14ଟା ଯୋଡ଼ା ସ୍ୱତନ୍ତ୍ର ଟ୍ରେନ୍‌ର ଭିଲ୍ ବ୍ୟବସ୍ଥା କରାଯାଇଛେ। ପୂଜା ଛୁଟିଥି 5,32,000ନୁ ଏତ୍କା ଯାତ୍ରୀ ପରିବହନ ଲକ୍ଷ୍ୟ ନେଇକରି ରେଲବାଇ ତରଫୁ ଇ ଯୋଜନା କରାଯାଇଛେ। ଆଉ ଇ ଟ୍ରେନ୍ ନଭେମ୍ବର ଶେଷ ହପ୍ତା ତକ୍ ଚାଲବା। ରାଜ୍ୟର 20ଟା ଜିଲ୍ଲାନ କୋହଳା ପାଗ୍ ସହିତେ ଘଡ଼ଘଡ଼ି ମାରବାର ଡର୍ ଥିବାର୍‌ନୁ ଆଏବା 24 ଘଣ୍ଟା ଲାଗି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଦିଆଯାଇଛି। ଜିଲ୍ଲାମାନଙ୍କର ଭିତରେ ପଶ୍ଚିମ ଓଡ଼ିଶାର ସୁନ୍ଦରଗଡ଼ ଜିଲ୍ଲା ରହିଛେ। ଶେଷେ ମୁଖିଆ ଖବର ଫେର୍ ଘାଏ। କେନ୍ଦ୍ର ସ୍ୱରାଷ୍ଟ୍ରମନ୍ତ୍ରୀଙ୍କର ଅଧ୍ୟକ୍ଷତାଥି ଆଏବା କାଏଲ୍ ନୂଆଦିଲ୍ଲୀନ ହେବା ଓଡ଼ିଶା ସହିତେ ମାଓ ପ୍ରଭାବିତ ଆଠଟା ରାଜ୍ୟର ମୁଖ୍ୟମନ୍ତ୍ରୀଙ୍କର ସାଙ୍ଗେ ସମୀକ୍ଷା ବୈଠକ। ମୁଖ୍ୟମନ୍ତ୍ରୀଙ୍କର ଆଇଜ୍‌ନୁ 3 ଦିନିଆ ଦିଲ୍ଲୀ ଗସ୍ତ। ବରଗଡ଼ ଜିଲ୍ଲାନୁ ଏଛେନ୍ ତକ୍ 73 ଜଣଙ୍କର ଠାନେ ସ୍କ୍ରବ୍ ଟାଇଫସ୍ ପଜିଟିଭ୍ ଥିବାର ଜିଲ୍ଲା ମୁଖ୍ୟ ଜନସ୍ୱାସ୍ଥ୍ୟ ଅଧିକାରୀଙ୍କର ସୂଚନା। ଭୁବନେଶ୍ୱରନ ଆଏବା କାଏଲ୍ ବନ୍ଦ ରହେବା ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି। ଆର୍ ଶ୍ରୀକ୍ଷେତ୍ର ପୁରୀନ ହବିଷ ବ୍ରତ ପାଳନ ଲାଗି ଆଏଜଠାନୁ ମୂଲ ହେଲା ଅନଲାଇନ ପଞ୍ଜୀକରଣ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।